Hello guys, welcome to my new vlog. ଆଜି ଆମେ ଯାଉଛୁଁ ଗୁଟେ ଗାଁ କାମଘର। ତ ଇ ବାବୁକେ ଦେଖି ପାରୁଥିବ, ଶିକାର ଖାଇବାର୍ ଲାଗି ଅଛନ୍, ଭାତ ନାଇଁ ଖାଁ ବଏଲା, ଖା ବଏଲା କେ। ଶିକାର ଖାଇମି ବୋଲି ଭୁକେ ସୁସେ ପୁରା ଦାନ୍ତ ଶିକରି ଯାଉଛେ। କିଏ ଜାନିଛେ ସେଥିର୍ ଭିତରେ ଶିକାର ଭାତ ଦେବେ କି ଦାଲ୍ ଭାତ ଦେବେ। ତ ଦେଖୁଁ, ସେନକେ ଗଲା ପରେ ଜଣା ପଡ଼ବା କାଣା ଦେଇଥିବେ। ତ ଆମେ ଇଟା ପଲେଇ ଆସିଲୁ ଅଧା ବାଟ ଜାମୁଡ୍। ତ ଜାମୁଡ୍ ପଲେଇ ଆସିଲୁ, ଇଟା ଜାମୁଡ୍ ବ୍ରିଜ୍ ଦେଖା ପଡୁଥିବ। ଆର୍ ଇ ବାବୁ ଗୁଟେ ଯେନ୍ଟା ଅଛେ ମଝାରେ ମୂଷା ଛୁଆ ଭଳିଆ ବସିଛେ, ଇ ବି ଡରୁଥିଲା ଯିବାର୍ ଲାଗି ଶିକାର ଖାଇବାର୍ ଲାଗି ବୋଲେ ଇତାକେ ବି ଆନିକରି ଆମେ ମଝେ ବସେଇ ଦେଇଛୁଁ। ତ ଜାମୁଡ୍ ଆସି ସାରଲା ପରେ ଜୋର୍ ସେନକେ ଯିମା। ତ ଏନକେ ସେ ଗାଁକେ ଆମେ ପହଞ୍ଚି ଯାଇଛୁଁ। ସେ ଗାଁକେ ପହଞ୍ଚି ସାରଲା ପରେ ଇଟା ଆମେ ଉତରି ଉତରା ଟିଫିନ୍ ଖାଇକରି, କଦଲୀ ମିଠା ଖାଇକରି ଏଛେନ୍ ଗାଡ଼ିରେ ଇଟା ଅଛୁଁ। ଗାଡ଼ିରେ ଅଛୁଁ। ଆରେ ବାବୁକେ ଦେଖୁଥିବ କେନ୍ତା ଭୁରକୁଟି କରୁଛେ। ତାରପରେ ଇଟା ଆମେ ଭୁଜି ହେଇ ସାରଲାନ, ଲେକିନ୍ ଭୁଜି ଖାଇବାର୍ ଲାଗି ନାଇଁ ଡାକବାର୍ ତାଲି। ହେଥିର୍ ଲାଗି ଭୁକେ ଛଟକି ଯିବାକେ ମରବାକେ ଯାଉଥିନୁ। ଠିକ୍ ବେଲକେ ଭୁଜି ଖାଇବାର୍ ଲାଗି ଆମକେ ଡାକିଦେଲେ। ଡାକି ସାରଲା ପରେ ଯେତେବେଲେ ଆମେ ପଲେଇ ଗନୁ, ଅଧା ଲୋକ୍ ଅଧା ଅଧା ଥାଲି ଉଡ଼େଇ ସାରିଥିଲେ ନ। ସେତେବେଲକେ ଆମର୍ ଆଡ଼େ ଖଲି ପକଉଛନ୍। ଆମର୍ ଆଡ଼େ ଖଲି ପକାଲା ବେଲକେ ଅଧା ଲୋକ୍ ମାନେ ଚୁପି ସାରିଥିଲେ ନ ଅଧା ତିଆ। ଆର୍ ଇ ବାବୁକେ ଦେଖୁଥିବ, ଶିକାର ଖାଇବାର୍ ଲାଗି ଆଇଥିଲା, ଦେଖଲା ବେଲକେ ଛୁଚା ତରକାରୀ ହେଇଦେଇଛେ। ଆର୍ ସେଥିର୍ ଲାଗି ପୁରା ଟିକେ ମନ୍ ଦୁଃଖରେ ଅଛେ। ଆଉ ଦେଖି ପାରୁଥିବ ସେ ଆଡ଼େ ଛୁଆମାନେ ଆମକେ ଦେଖି ଦେଖି ହସୁଥିସନ୍, କାଁଥିର୍ ବୋଲେ ସେ ଆମକୁ ଜାନିଥିସନ୍। ଆର୍ ଦେଖୁଥିସନ୍, ଭିଡିଓ ବନାସନ୍, କମେଡିଆନ୍ ବୋଲି ଜାନିଥିସନ୍। ଆର୍ ଶିକାର ତୁନ ବୋଲି ସେ ପୁରା ଦାଁଦିଲି ଶିକରି ଯାଇଥିଲା, ଶିକାର ନାଇଁ ପାଇ। ଲାଷ୍ଟକେ ଆମର୍ ସବୁ ସରିଗଲା, ଆମେ ଘରକେ ପଲଉଛୁଁ। Bye bye, thank you.